ଶ୍ୟାମ ନାଗର, ଆହା ମୋର ଶ୍ୟାମ ନାଗର, ଆ ରାଧାଣୀ ଦେବି ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଜ ଦେବ କହ ନାଗର ଗୋ। ଏ ବୁଆ, ତୁଇ କାଣା ଦେବୁ ଯେ କହିଦେ ବୁଆ, ତାରପରେ ମୁଇଁ କହେମି ତାକେ। ଆହା ମୋର ଦୂତିକା ଶୁଣ। ଏ ମା ଗୋ। ଆହା ମୋର ଦୂତିକା ଶୁଣ। ହଏ, ହଏ। ଆରେ ରାଧାନୀ ଦେବୁ ଗୋ ମୋର ସଦନ ରେ। ହଁ ଗୋ ମା। ତତେ ଦେମି ଅନେକ ମୁଇଁ ଧନ ସଜନୀ ରେ। ତୁଇ ଦେଖି ନାଇଁ ଦେ, ଦେଖି ନାଇଁ ଦେ, ଦେଖି ନାଇଁ ଦେ। ମତେ ଗଗ ଲାଗଲା, ଗଗ ଲାଗଲା, ଗଗ। ହଏ, ହଏ, ଗହ ଗହ ଲାଗଲା ମୋର ମନଟା ବୋଲୁଛେ ମାମୁଁ ଗୋ। ଆହା ମୋର ଶ୍ୟାମ ନାଗର, ଆହା ମୋର ଶ୍ୟାମ ନାଗର, ରାଧାଣୀ ଦେବି ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଜ ଦେବ କହ ନାଗର ଗୋ। ମତେ କାଣା ଲାଜ ଦେବ କହ ନାଗର ଗୋ। ଆହା ମୋର ଦୂତିକା ଶୁଣ, ଆହା ମୋର ଦୂତିକା ଶୁଣ, ଆଣି ଦେବି ଦୂତୀ ମୁଇଁ ଅନେକ ଧନ ରେ। ସତେ କାଁ ଗୋ ମାମୁଁ? ଯାହା ମାଗୁ ତାହା ଦେମି ଧନ ସଜନୀ ରେ। ଜବାବ ବେଟା। ପୁରା ଜବାବ। ତମେ ଯାହା ମାଗବ, ଆମକୁ ମନା କଲେ କହେବ। ଇ ବାବୁର ସମାନ ବି ମାଗବ ବୋଲେ ଦେଇଦେମି। ହେନ୍ତା କେଁ? କେନ୍ତା? ଏ ପିଲାକେ ଯାହା ମାଗବୁ ଦେବେ। ହଁ। ହେଲେ ମତେ ନେଇ ମାଗଲେ ବି ମୁଇଁ ବି ଦେମି ଗୁଟେ ଜିନିଷ। ମା ଗୋ, ତୋର ମା ବୁଆ ତ ଦେଲା ଥୁଇଲା ହାତ ଗୋ, ଆରି ବିଚରାଟା ନାଇଁ ଦେବା। ଦେବୁ, ଦେବୁ। ହେଲେ ମାମୁଁ ଗୋ। ପିଲା ଦେଇ ସାରୁ। ହେଲେ କାଣା କାଣା ଆନିଦେବ ଜାନିଛ, ଜାନିଛ? କାଣା ଗୋ? ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ମୁଇଁ ଫିତା ନାଇଁ ଖୁଜଲେ ଘରୁ ନାଇଁ ବାହାରେ। ଆଦେ ଆମର ଭୁଲାକେ ପଚରା, ଅପରେଟରକେ ଭୁଲାକେ। ଆଗୋ, ଆଗୋ। ହେଲେ ଦେଖ ତ ମତେ କହେସନ୍, ଦେଖ ତ ବୁଢ଼ୀ ହେଲାନ, କେନ୍ତା ଟର ଟର ଯାଉଛେ ଆଉଛେ ବସ। ମାମୁଁ ଗୋ। ବୁଢ଼ୀ ହେଲେ ବି ଫିତା ଖୁଜୁଥାତା। ଖୁଜମୁ ନାଇଁ, ଖୁଜମୁ ନାଇଁ ନା ଗୋ। ମାମୁଁ ଗୋ, ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଇ ସିନ୍ଦୁର, କଜଲ, ଡିସ୍କୋ ଫିତା। ଆରାରୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥାର ସିଆରେ। ଆମର ଯୁଗେ ଯୁଗେ ଥିବା କଥାର ସିଆରେ। ଆରେ ଆହା ମୋ ଦୂତିକା ଶୁଣ। ଆରେ କାନେ କନ ଫୁଲ ଜବାବ ମୋର ରେ। ସତେ କେଁ? ନାଖେ ବବି ଗୁନା ଦେମି ତୋର ସଜନୀ ରେ। ରାଧା ଆନି ଦେ ଜବାବ ମୋର ସଜନୀ ରେ। ତମେ ଯାହା ମାଗବ ତାହା ଦେମୁ ଗୋ। ମୁଇଁ ଜାଣା ବେଲେ ତାଣା ଦେବ? ହଁ, ହଁ। ଏତ୍କି ଏତ୍କି ଦର ବାନ୍ଧବେ, ଏ ବାବୁ ଝୁମରୁଚୁ? ନାଇଁ ଝୁମରି, ଏକା ସାଙ୍ଗେ ଯିମା। ଯେ ବାବୁ ଗୋ, ଓ, ଓ। କେନେ ଥିବ ଗୋ ସୁନା? ମୁଇଁ ତ ଜାଣିଛ, ଏ କଦମ ଗଛ ତଲେ। ହେନେ ଥିବ ତ? ହଁ। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଦୂତୀ ଗୋ, ଏ ମୋର ରାନୀ ଗୋ, ଧରି ଆନବୁ ରାଧିକା। ଆର୍ ତୁଇ ଯଦି ହାତୁ ପନ୍ତୁ ଏତେ ଦିନ ନାଇଁ ଥିଲୁ ଯେ କେନ୍ତା କରି ଥିଲୁ ରେ ବାଘ ଧରା? କାଁ କରବୁ, ତତେ ଖାଲି ନୁରୁଥିନି। ମତେ ନୁରୁଛେ। ହଁ, ସୁଖେ ଥିନି ବୋଲୁଥିବା ବାଘ ଧରା। ଯେ ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ରାନୀ ରେ। ଆଗୋ ତେହୁଁ ଦୁତିକା ସତ୍ୟରେ ଚଲିଲେ। ଆ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନେଇ ସଙ୍ଗେ। ଏ ମୋର ଶାଶୁ ନଣନ୍ଦ କେହି ନେଇ ସଙ୍ଗେ। ରାଧାକୁ ଭେଟିଲି ଏମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ। ବାବୁଲା, ଦେଖୁଛୁ ତୋର ଭେନେଇକେ। ମୁଇଁ କାଇଁ ଆଇଛେଁ ତୁମେ ନାଇଁ ଜାନବା? କାଇଁ ଆସିଛ? ଏ ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। କେନ୍ତା କେନ୍ତା ବୋଲୁଛ? ଦୁହି ପା ପରା ନସିଛେ। ଦୁହି ପା ନସିଛେ ବୋଲୁଛ? ହଏ। ଓଏ, ଦିନା 6-7 ହେଲା, ଦୁହି ପା ନସିଥିଲା ଯେଟା ଟିକେ କମିଛି। ହେଟା ତ ଅସୁର ପାନୁ ଯେନ୍ତା, ତେତେଲ, ଆମ୍ବୁଲ, ଆଚାର, ଚଟନି ଟିକେ ଥଏନୁ, ଆର୍ ଆମର ମରନ ହରିଆକେ ନୁରି ଖୁଜିକିରି ତାହାକେ ଧରିକିରି ଆଇନୁ। କାଁ କରବାର୍ ଲାଗି? ଚଟାବାର୍ ଲାଗି। ତେ କାହିଁ ଆସିଲ? ଚଟାବାର୍ ଲାଗି। ଚଟାବାର୍ ଲାଗି ଆସିଲ। ଜେର ତ। କାଁ ଆସି ଯେ? ଟୁଣମୁଣ ପରଛା ଲାଗ୍ସି। ହଁ ତ କହ ତ। ହଏ, ଟଣ। ଟଣଙ୍ଗ ବୋଇଲେ ସେଟା କାଣା ଗୋ ପିଲା? ଟଣଙ୍ଗ ଗାଡ଼ି। ତୋର ବୁଆ ଟଣଙ୍ଗ ଗାଡ଼ି? ସେ ଲମ୍ବା ହେଇଥିସି। ଟ୍ରେନ ଗାଡ଼ି ବଲବୁ ବାଘଧରା। Train, train. ଏ, ହଁ, ମୁଇଁ ଯା ଟଣଙ୍ଗ ଗାଡ଼ି ବୋଲଛେ। ହଏ, ଟଣଙ୍ଗ ଗାଡ଼ି ପରା ଥିସି। ହେନ୍ତାଟା କଥା କହି। ହେନ୍ତା ନାଇଁ ସିଏ। ହେଲେ ମଖରଲୁ। ଉଆ, ଉଆ। ଗୁଟେ କଥା ରେ ଭାଇ କାଣା ଜାନିଛ? କାଇଁ ନାନୁ? ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ। ମକରଲ ବିଜଲି ମାରୁଛେ। ଏ, ବିଜଲି କଥା ନାଇଁ କହ। ଗାଡ଼େ ଥି ସାମାନ ପତର ଲଦି ଦେନୁ। ଆର୍ ଅଧା ବାଟକେ ଆଇଛୁ, କେନ୍ତା କରମୁ, କେନ୍ତା ନାଇଁ, କେନ୍ତା କରମୁ, କେନ୍ତା ନାଇଁ, ଆମେ ବୋଲୁଛୁ। ଆର୍ ଯେତେ ଆମର ଚ୍ୟାନେଲ ବାଲା ମାନେ ଆଜ୍ଞା ମାନେ ଅଛନ୍, ତିନ୍ ଥର ଲେଖାନ ଗାଡ଼ିରେ ବସି ଦଉଛନ୍, ଉଠି ଦଉଛନ୍, କେନ୍ତା ହେବା, କେନ୍ତା ନାଇଁ ବୋଲୁଛନ୍, ବିଚାର ଆଚାର କରି ଘିଡ଼ଘିଡ଼େଇ ଆନୁଛେ। ହେତି ଲାଗିଲ ଭାଇ। ଦେଖୁଛ କି ନାଇଁ ଯେ ଦେଖିଲେ ବି ଘୁମେଇ କରି ଧରି ଦେଇଛି। ହଏ, ହଏ। କେନ୍ତା ଅନ୍ଧାର ଦିଶୁଛେ ଜାନିଛ କି? କେନ୍ତା ଲେ? ହେତି ଲାଗି ତମକୁ କହୁଛେ। କହ, କହ। ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ। ମକରଲ ବିଜଲି ମାରୁଛେ। ହଏ, ହଏ। ତମେ ନିଶା ରାତି କାଇଁ ଆସିକରି ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିକରି ଛାତି ମୋର ଥରି ଯାଉଛେ। କେତେବେଲେ ହେଲା ସଜର ରହେ। ମିତା ସାତରୁ ଦେଖିଲେ ବି ଟିକେ ଟିକେ ଗୁଡ଼ଗୁଡ଼ ମରି ଯାଉଥିଲେ ବା। ତୋର ବୁଆ ଥୁତନା ଗାଦ ଗାଦ, ଗାଦ ଗାଦ ମିତା ଲାଗୁଛି। ହେନ୍ତା ନାଇଁ ସିଏ, ହେଲେ ମକରଲୋ। କାଇଁ ନା? କାଣା ହେଇଛି ଜାନିଛ? ଆର୍ ପିନ୍ଧି ଦେଇଛ ପନ୍ଦ୍ରିଆଟେ ବିଛ ବସା ଗୁନା, ମକରଲ ବିଛ ବସା ଗୁନା। ତୁମର ଗୁରି ଦିହେ ଚାଇଁ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେ ଚାଇଁ ହଲଦି ନାଇଁ ପଡୁଛେ ଜନା। ଆର୍ ପିନ୍ଧି ଦେଇଛ ପନ୍ଦ୍ରିଆଟେ ବିଛ ବସା ଗୁନା, ମକରଲ ବିଛ ବସା ଗୁନା। ତୁମର ଗୁରି ଦିହେ ଚାଇଁ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେ ଚାଇଁ ହଲଦି ନାଇଁ ପଡୁଛେ ଜନା। ଆର୍ ତମକୁ ଦେଖି ପୁନିତ ଲୁକି ଦେଉଛେ, ଆର୍ ତମକୁ ଦେଖି ପୁନିତ ରାଜା ମରୁଛେ, ମକରଲ ଲୁକି ଦେଉଛେ। ରାତି କାହିଁ ଆସିତ ଯେ ଛାତି ମୋର ଥରି ଯାଉଛେ। ଦେଖ ଗୋ, ପାହ୍ୟା ଚକାର ଖସରିବା ତଲକେ। କେନ୍ତା ଥିବୁ, ଆଡ଼େ କାହିଁ ଯାଉଛୁ? ହଏ, ହଏ, ମତେ ତୋର କନିଆ ନାଇଁ ବୋଲୁ। ହେନ୍ତା ନାଇଁ ସେ। କାସେ ବାରୁ? ହଏ, ହଏ, ଆର୍ ମୁଇଁ ଯେ ଛେଦ କରି ଯିମି କାଁ? ହେଲେ ମାମୁଁ ଗୋ, ମୋର୍ ମକର ହୁସି ତକ ପିଲା ଲାଖେ ଟଙ୍କା। ଦେଖିଦେଲେ କେନ୍ତା ଲାଗି ଯାସି ଜାନିଛ କି ନାଇଁ? ପଇସା ମୁଇଁ ବାବା ହେଇଥିନି ଆର୍ 2 ଲକ୍ଷ ଟଙ୍କା ନା ରେ। ହେନ୍ତା ନାଇଁ ସେ, ହେଲେ ମାମୁଁ ଗୋ, ଏ ତମର ମୁଲକି ହଂସା ଡାଲିଆ କୁସା, କୁସା ରୂପରେ ଫୁଲ, ମକର ଲଖୁସା ରୂପରେ ଫୁଲ। ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ, ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ଏ ମା, ତମେ ଫିରକେ ଫିରକେ ନି ଜାନବା। ନାଇଁ ଗୋ ପିଲା, ମୁଇଁ ବହୁ ଲୁକ୍ ହେଲେ କାଁ କରବ, ମୋର୍ ମକର ବୁଢ଼ୀ ବୁଢ଼ା ଲୁକ୍ ହେଲେ ବି କାଁ କରବ, ବନେ ସମ୍ଭାଲୁଥିବେ। ମା, ବନେ ସମ୍ଭାଲୁଥିବା ବସି। ସେ ତାକର ଅପନେ ବନେ କରି ଖୁଏଇ ନି ପାରବାର କାଁ ବୋଲଛେ। ହେତି ଲାଗି ଡାଙ୍ଗ ହେଇଯାଉଛନ୍। ହଁ, ମୁଇଁ ଖାଲି ଏଡ଼କି ଏଡ଼କି ଟା ଖୁଅଉଛେଁ। କଦେ ରେ ମା। କାଣା କହୁଛ? ଡବା ଡବା କରି, ଡବା ଡବା କରି, ଡବା ଡବା କରି ଭିଟାମିନ୍ ଖୁଅଉଛନ୍। ଖାଲି ଭିଟାମିନ୍ ଖୁଅଉଛ। ଏ ତମର ମୁଲକି ହଂସା ଢାଲିଆ ଖୁସା, ଖୁସା ରୂପରେ ଫୁଲ, ମକର ଖୁସା ରୂପରେ ଫୁଲ। ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ, ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ଆର୍ ତମକୁ ଦେଖି ସନାତନ ଭାଲି ମରୁଛେ, ମକର ଭାଲି ମରୁଛେ। ଆର୍ ତମକୁ ଦେଖି ସନାତନ ଭାଲି ମରୁଛେ, ମକର ଭାଲି ମରୁଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ ଛାତି ମୋର ଥରି ଯାଉଛେ। ହେଲେ ମକର ଲୋ, ବାବୁ। ହେଲେ କେଡ଼େ କାମ ତ ଆସିଲ, ଖୁଲି ଖୁଲା କରି କହନ ଭାଇ, ଆର୍ ପାକୁନ୍ଦରା ନାଇଁ କର, ଆଜ୍ଞା ଆସିକରି ସମ୍ବଲପୁରୀ ଗାଅ ବୋଲୁଛନ୍। ଏ, ନାଇଁ ଖିଜବା ବୋଲେ, କହେମି ଲୋ ମକର। କାଣା କେ ଖିଜମି ମୁଇଁ ତ ଆମର ସତ ନାଇଁ ଖିଜନ ତ? ନାଇଁ, ନାଇଁ। ଆଲୋ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମା, ଗୁପତ କଥା ବୋଲେ କଲେ କଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କଲେ କଲେ କହିମି। ହଁ, ହଁ। ମତେ ପେଥି ତନ୍ତି ନନ୍ଦନ ନନ୍ଦନ, ମତେ ପେଥି ତନ୍ତି ନନ୍ଦନ ନନ୍ଦନ। ବାଃ, ଧରା। ହେଁ? ଦେଖଲ, ଦେଖଲ କରୁଥିସି। ସବୁ ତି ମନ ମଲେଇ ହଉଥିସି ରେ, ଆଉ ତୋର ଭେନେ। କାଁ କରବୁ, କଲେ କଲେ ବୋଲେ ମତେ ଟିକେ ଭଲ୍ ନାଇଁ ଲାଗେ। ଇନ୍ଦି ଗିରି ଫିରି କି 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 ମିରି ପୁଚି ପୁଚି କୁରି। ବୋଇଲେ ସାଉଣ୍ଡ ଟିକେ ଦେଖିକିରି କହିଲେ ଶୁନବେ ନି କେଁ? ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ସତେ। କହିଲେ ମତେ ପେସିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ବ୍ରହ୍ମ। ହ୍ୟାଲୋ, ଭାଇ, ଭାଇ। କଥା ମନେ କହିବ ତ ଭାଇ, ଭାଇ, ମୁଷ୍ଟି ବରା ଫଟୋ ଉଠେଇ ମାରବା, ଟୁଟି ଲେ, ହାତ ମାରଛି, ଭାଇ, ଭାଇ, ଭାଇ। କିଡ଼େ ଉତ୍ପାତ ମରି ଯାଉଛ ନାଇଁ ବା? ବୁଝଲ କି ନି? କାଣା କେ ବୁଝମି ସେଟା? କାଁ କଥାଟା କହେଲ? ନାକେ ମାଇ କିଣାଟେ ହେଇଛେ। ଉଲୁ ଲୁ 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 ଚୁଟ ବାରେ ନି ବୁଝବା। ଲାଗ ଚୁରି ପକେଇଦେଲେ ନ ବಚ್ಚୁ। ଆଜି ଶିହରୀର ସଙ୍ଗେ ବିହରିବୁ ରଙ୍ଗେ ମକରେ ଲୋ ମକର। ଆଜି ଶିହରୀର ସଙ୍ଗେ ବିହରିବୁ ରଙ୍ଗେ ମକରେ ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ମାମୁଁ ଗୋ, ମୁଇଁ ଯେ କାଁ କଥା କହେବେ କାଁ ଗା ବୋଲୁଛେଁ। ବା, କାଁ ବଏଲା ଯେ? ମା, କାଁ ବଏ ନିଜେ ଲୋ ହେନ୍ତା ହେସୁ। କାଁ ବଏଲ ଯେ? ଏ ମା, କାଁ ବଏ ନିଜେ ଲୋ ହେନ୍ତା ହେସୁ। ନାଇଁ ହେଲା କଥାବାର୍ତ୍ତା ମାନେ କହୁଛ, ଜାନିଛ କି ନାଇଁ? କାଁ ବଏଲି? ହଁ। ନାଇଁ ହେଲା କଥା କହୁଛେ। ହଏ ଗୋ ମାମୁଁ। କାଁ କଥା କହ ତ? କାଁ କଥା ଜାନିଛ? ହଏ, ହଏ। ଏ ମା ରାଧିକା ବଇଲେ ବୈକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ମା ରାଧିକା ବଇଲେ ବୈକି ଖେଲୁ, ଆରେ ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ ବହୁ ପାଇଲ ଚାରେ ନ କହ ଆଉ ଏ ବାଣୀ। ଇ ମୋର ହୃଦୟ କମ୍ପନ କେଉଁ ଅଛି ଜାଣ ସଜନୀ ରେ ସଜନୀ। ଇ ମୋର ହୃଦୟ କମ୍ପନ କେଉଁ ଅଛି ଜାଣ ସଜନୀ ରେ ସଜନୀ। ଇ ମୋର ମନ୍ଦିରୁ ଯାଏ ହିଁ କ୍ଷଣିରେ ମକର। ମର୍ ଗଏ ଭଞ୍ଜାହାରୀ। ଆଗ ପଲଉଛ, ବସ, ବସ। ବିଡ଼ି ପକେଇଦେଲ। ହଏ ନା? ଏ, ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲି କରି କହେସନ୍? 100 ବାମନ ଖୁଆବୁ ଯାହାଁ, ଆର୍ ଗୁଟେ ଭଞ୍ଜା ବଛୁରାର୍ ଗୁੜ ଧିଗିରି ପାନ୍ ପିଇବୁ ତାହାଁ। କାଁ ସେ ପାନ୍ ପିଇଦେଲେ ଟୁଣୁ ଧି କରି? ମାଗୋ, କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟିଲା ଟା ଜୁଟସି। ଆର୍ କାଁ ହେସି କହ ତ? ଆର୍ ଛୁଆ ପିଲା ନଥିଲେ ଛୁଆ ପିଲା। ଖାଇ, ଖାଇ। ଏ, ହେ ଛୁଆ ପିଲା ହେବାଟା ଛାଡ଼ି ଦିଅ ଦୂରର କଥା। ହେଁ? ହେ ଛୁଆ ପିଲା ହେବାଟା ଛାଡ଼ି ଦିଅ ଦୂରର କଥା। ଭଞ୍ଜା ବଛୁରା ଅଶାନ୍ତି ହେଲେ, ଯେତେ କମାଲେ କୁଡ଼ାଲେ ବି ଅଁଟେ ନି, ଦାନା ଧରା ନାଇଁ ଦିଏ। ଯାହା ବି କମାବୁ, ଭୁର୍ ଭୁର୍, ଭୁର୍ ଭୁର୍ ଉଡ଼ି ଯିବା, କେନ୍ତାରେ ନାଇଁ ରହେବାର ବଲବୁ। ଆର୍ ଭଞ୍ଜା ବଛୁରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନି ହେଲା ଦ୍ରବ ଜୁଡ଼ସି, ଆକାଶ ସୁତରା ଛିଡ଼ସି, ହେନ ଟାହନ ଥିଦଲେ ଟମ୍, ହେନ ଟାହନ ଥିଦଲେ ଟମ୍, ହେନ ଟାହନ ଥିଦଲେ ଟମ୍, ହେନ ଟାହନ ଥିଦଲେ ଟମ୍। ଆଗ ଯିବେ କାଁ ସେ ବେଟି ଆନଘା। ଛି! ଏ କାଲ ମୁହାଁ। ଆନଲୁ ମୋର୍ ମକର କେ। ଇଟା ମୋର୍ ମକର। କାଲ ମୁହାଁ ଥ ତ। ଏ ବାଘ ଧରା। ଇଟା ତ ସେ ଭୁଲା ଘର ଗୁରମଠିଆ କେ ଉଠେଇ ଆନଛୁ। ଏ ଦେ ଆମର ଭୁଲା, ଭୁଲା ଅପରେଟର ନାଇଁ ଦେଖୁଛୁ। ଝାରତର ବାହାର ଗୋ। ମୁଇଁ ଚାପିକରି ଧରିଛେଁ ରେ। ଛି, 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 ଯୋ ତତେ ମଠିଆ ଚୁର ବଲବେ, ଥୁଇ ଦେ। ହେନ୍ତା ନାଇଁ ସିଏ, ଯେ ରତ। ହେଲୋ, ମିତା ମହାସାତ ଲୋକକେ ମକର ହେଇକରି ଏନ୍ତା କଥାବାର୍ତ୍ତା ମାନେ କହେଲେ ଭଲ୍ ନାଇଁ ସିଏ। ନାଇଁ, ନାଇଁ, କାଁ ହେସି କହନ୍ ତ? କାଁ ହେସି କହେମି? ହଏ। ଯେ ରତ। ମୋର୍ ତ ଗଲା ସ୍ୱାମୀ ଅଛନ୍। ହେଲେ ମୋର୍ ତ ଗଲା ଘର ସଂସାର ଅଛି। ଅଛି। ତମକୁ ଟିକେ ଲଜ୍ଜା ଶରମ ଲାଗଲା କି ନାଇଁ ଯେ ଏନ୍ତା କଥାବାର୍ତ୍ତା ମାନେ କହି ଆସିଛ ବୋଲି ତ ଭୟ ଖାଇଛି। ହଏଲୋ, ପରର ଝି, ପରର ପୁ, ପରର ଝି, ପରର ପୁ। ତ ସଂସାର ଲାଗିଛି ନା ଗୋ। ଆର୍ ତମରଟା ଯଦି ନି ଲାଗେ ବୋଲେ କାଁ କରମୁ ନାଇଁ ହୋ? ତ ତୋର କରମକେ କପାଲ ଫଟାଲୋ ମା ବୋଲମୁ। ଜେର ତ। ହଏ। ପରର ଝିକେ ପରର ପୁତ ସେଟା ଚାଲିଛେ, ମୁଇଁ ବି ଜାନୁଛେ। ହଁ। ଯେ ମାଇନ୍ ଧାଇନ୍ ବୋଲି ଗୁଟେ କଥା ଥିସି କି ନି କହ ତ? ଯେ କାଁ ହେଲା ଯେ, କାଁ ବଇନି କାଁ? କାଁ ହେଲା ଯେ? ହଏ, ହଏ। କେନ୍ତା ହେଇଛି? ତୁମର ମନ ଧ୍ୟାନ ଦେଇ କରି ଶୁନ ତ। କହ ତ। ନାଇଁ କାଁ? ହଏ, ହଏ। ନା ଗୋ ମାମୁ। ରସବତୀ ମୋର ରସନା ବିନା। ଆର ରସିକ ନାଗର ସେ ରଙ୍ଗା ଦରବର। ହଏ, ହଏ। ଜାନିଛ କି ନାଇଁ? କହ ତ କହେ। ରସିକ ନାଗର ସେ ରଙ୍ଗା ଦରବର। ଆର ରମ୍ଭି ବେକି ପରି ମୋର ଭଣଜା ସିନା ରେ। ରସବତୀ ମୋର ରସନା ବିନା। ଏ ମା, ମୁଇଁ କାଇଁ ଆଇନି ରେ ମା। କହେନି ଲୋ, ଖୟ ଖୟ କରି, ପାତ ମରି ଯାଉଛ, ଆର୍ ଖାନେ କାଁ ଯେତେ କହେଲେ ବି ନାଇଁ ମାନବାର୍। ଯେତେ କହେଲେ ବି ନାଇଁ ମାନବାର୍, ନାଇଁ କାଁ ଗୋ ମାମୁ? କାଁ ହେଲା? କହୁନ୍, କହୁନ୍, କହିଦେନି। ଇ ମାଇକିଣାକେ ମାଇକିଣା ବି ହେନ୍ତା ହେସନ୍ କାଁ ଗୋ? ନାଇଁ। ମାଇକିଣାକେ ମାଇକିଣା ଯଦି ହେନ୍ତା ହେବା ବୋଲେ ଆମେ ଆର୍ କାଁ କରବା ଲାଗି ଜନାମୁ? ହେନ୍ତା ନାଇଁ ସିଏ, ରସବତୀ ମୋର ରସନା ବିନା। ରସିକ ନାଗର ସେ ରଙ୍ଗା ଦରବର। କାଁ ହେଲା? ରସିକ ନାଗର ସେ ରଙ୍ଗା ଦରବର। ରମ୍ଭି ବେକି ପରି ମୋର ଭଣଜା ସିନା ରେ, ରସବତୀ ମୋର ରସନା ବିନା ରେ, ରସବତୀ ମୋର ରସନା ବିନା। ମୁଇଁ କାଇଁ କହିଲି ରେ? ଯେ ରତ। ତାକର କଥା କେବେ ମୋର ମନେ ବି ନାଇଁ ଭାବିଥାଇ ଏନ୍ତା କଥାବାର୍ତ୍ତା, ଜାନିଛ କି ନାଇଁ? ଏ ମା, ତୁମର ମନେ ଟିକେ ବି ଚିନ୍ତା ନାଇଁ କରି? ନାଇଁ ଲୋ, କେବେ ବି ନାଇଁ ଭାବିଥାଇ କଥାବାର୍ତ୍ତା, ଜାନିଛ କି ନାଇଁ? ପିଲା ଯେ କେତେ ଚିନ୍ତା କରୁଛେ। ହେଥିର୍ ଲାଗି ତାକର ଘରେ କିଛି ନାଇଁ ହେବାର। ହଁ ତ ଗୋ, ର ତ ର। ହେନ୍ତା ନାଇଁ ସେ। ହେଲେ ମକର ଲୋକ କାଣା ହେଇଛି, ତୁମର ମନ ଧ୍ୟାନ ଦେଇ ଶୁନ ତ, ହଇ ଖାଇ ତୁମେ କାଣା ଜାନବ ଯେ? ହଁ, କହ ତ, କହ। ହେନ୍ତା ନାଇଁ ସେ। ହଏ, ହଏ। ଆର୍ ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ଥା ଚୁକୁ ଥା, ଥା ଚୁକୁ ଥା। କାଁ ହେଲା ଯେ? ମୁଇଁ ଯେ ଦେବତା କରୁଛେଁ। ହେ ପିଲାକେ ମୋର୍ ଲାଗି ହେଲେ ହେତା, ହେ ପିଲାକେ ମୋର୍ ଲାଗି ହେଲେ ହେତା ବୋଲଛେ। ଇ ବହୁଟୁରି ଯେ ଗୁଡ଼ଟା, ଇ ଶିରଟା ଗୁଡ଼ା ଠେଲଉଛେ। ଥା ଚୁକୁ ଥା। ହରେ ଭାଇ ଖାଇ, କେବେ ବି ମୋର୍ ମନେ ନାଇଁ ଭାବି, ଜାନିଛ କି ନାଇଁ, ଯୁବା ଯୌବନ ସରି ଯାଉ ପଛେ, ହେଲେ କେବେ ବି ହେ ପିଲାର ସାଙ୍ଗେ ଏନ୍ତା ସମ୍ପର୍କ କେବେ ବି ନାଇଁ ରହୁ ବୋଲି ମୋର୍ ମନେ ନାଇଁ। ଯୁବା ଯୌବନ ସଲକେଇ କରି ରଖିଥା ପୁତା। ହଏ, ସଲକେଇ କରି ରଖି, ନି ଜାନୁ, ନି କହେବୁ ରେ କାଲମୁହାଁ। ଜାନିଛ କି ନାଇଁ? ହେଲେ ମକର ଲୋ, ଆର୍ ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ ଲୋ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ସରି ଯାଉ ପଛେ ମୋର ଯୁବା ବୟସ। ମୁଇଁ କାଇଁ କହି ରେ? ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ ଲୋ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ବୋଲ ଭାଇ ଖାଇ, ତମେ ଯେନ୍ ଏନ୍ତା କଥାବାର୍ତ୍ତା ଯେନ୍ କହୁଛ, ଏଇ କଥାବାର୍ତ୍ତା, ହଏ, ହଏ। ସଂସାରର ଲୋକେ ବାକି ଯଦି ଜାନିଯିବେ ବଏଲେ, କାଁ ବୋଲବେ? ମତେ ଭଲ୍ ନା ମତେ ଆଗ ଦେବେ କେ ଜାନିଛ? ନାଇଁ, ନାଇଁ, କାଁ ବୋଲବେ କହ ତ? କାଁ ବୋଲବେ ଜାନିଛ? କାଁ ବୋଲବେ କହ ତ? କହି ଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁନ ତ, ଭାଇ ଖାଇ ଭୁଷ୍ଟି ବରା। ଜାନିଛ କି ନାଇଁ? ଆର୍ ସଂସାରେ ଜାନିଲେ ଆରେ କି ବାବୁନା। ସଂସାରେ ଜାନିଲେ ଆର୍ ପେଟ ପିସିନା। ସଂସାରେ ପଡ଼ିବେ ଆର୍ ପେଟ ପିସିନା ରେ। ରସବତୀ ମୋର ରସନ ବିନା ରେ। ରସବତୀ ମୋର ରସନ ବିନା। ଭାଇ, ଭାଇ। ମରି ଗଲି ରେ। କାଁ ହେଲା? କହୁନ୍, କହୁନ୍, କହି କହିଦେନି ରେ ଆଉ ତୋର ମିତମାକେ ବୋଲ ସୁଗା। ହେନ୍ତା ହେସନ୍ କାଁ ଗୋ? ହେନ୍ତା ହେସନ୍ କାଁ? ଇଟା ଭଲ କଥାବାର୍ତ୍ତା ମାନେ କହୁଛ ଯେ ରେଶମି, ନାଇଁ ହେମି କାଁ? ନାଇଁ, ନାଇଁ, କାଁ କଥା କହ ତ? ନାଇଁ, ନାଇଁ, କହ ତ। କାଁ କଥା କହିଦଉଛେ? ହଏ, ହଏ। ଆର୍ ଗୁଟେ କଥା କାଣା ଜାନିଛ କି ନାଇଁ? କାଣା ଲୋ? କହିଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। କହ, କହ। ଆର୍ ପର ପିରତି ଅଟେ ପାପ। ହଏ, ହଏ। ପଡ଼ିଲା ଇନ୍ଦ୍ରକୁ ଅହଲ୍ୟା ଶାପ ଯୋ। ପଡ଼ିଲା ଇନ୍ଦ୍ରକୁ ଆର୍ ଅହଲ୍ୟା ଶାପ। ରେ ମକ୍ର ଲୋ, ଓଏ। ଇ ପର ପିରତି କେଡ଼େ ବଡ଼ ପାପଟେ ଜାନିଛ କି ନାଇଁ? ହେନ୍ତା କାଁ? ବହୁତ ବଡ଼ ପାପଟେ। ଇନଟା ସେନେ ସେନେ ଟାଇନେ ନାଇଁ କରବ, ଜାନିଛ କି ନାଇଁ? ଏ ମା। ହେଲେ ମକ୍ର ଲୋ। ଓଏ। ହଏ ଗୋ ମାମୁଁ। ହଏ, ହଏ, କହ, କହ। ପର ପିରତି ଅଟେ ପାପ। ପଡ଼ିଲା ଇନ୍ଦ୍ରକୁ ଅହଲ୍ୟା ଶାପ ଯୋ। ପଡ଼ିଲା ଇନ୍ଦ୍ରକୁ ଆର୍ ଅହଲ୍ୟା ଶାପ। ପଣ୍ଡିତେ ଜାଣିଲେ ଆରେ କି ଭାବନା। ପଣ୍ଡିତେ ଜାଣିଲେ ଆରେ କି ଭାବନା। ପଣ୍ଡିତେ ଜାଣିଲେ ଆରେ କି ଭାବନା ରେ। ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା। ହାଇ, ହାଇ। ଅଗଣ୍ଡିର ଖାଇଥିତୁ, ଅଗଣ୍ଡିର ଖାଇଥିତୁ, ଅଗଣ୍ଡିର ଖାଇଥିତୁ। କାଣା ଅଗଣ୍ଡିର ଖାଇଥିତୁ? କେତେ ଉପରେ ରହିଥିତୁ ଜାନଛୁ? ହଁ। ମଜକୁଠା ଜାଗା ପାଇଥିତୁ। ନାଇଁ, ନାଇଁ, ହେଥିଲାଗି ତମେ ସରଗକେ ଲାଗିଗଲ, ନାଇଁ କି? ହଁ, ନା ଗୋ ମାମୁଁ। ହେନ୍ତା ନାଇଁ ସେ। ଯଦି ତମର ମନେ ଯଦି ତମେ ବଡ଼ ଲୋକ୍ ଯଦି ହେବା ଲାଗି ଚାହୁଁଛ ବଏଲେ, ହଏ, ହଏ। ତମକୁ ଆର୍ ଅଲଗା କେନ୍ କାମ କରବାର ନାଇଁ ମିଲବା? ନାଇଁ, ନାଇଁ, କାଁ ହେଲା ଯେ କହ ତ? ନାଇଁ, ନାଇଁ, କାଁ ହେଲା ଯେ କହ? ତମକୁ ପହେଲା ମିଲୁଛେ କି କାମ କରବାର ମାନେ କହ ତ? ମା ଗୋ, ମିଲୁଛେ ଯେ ମୁଇଁ ନାଇଁ ବସି। କାଁ ହେଲା ନାଇଁ ବସ? ମା ଗୋ, କାହିଁ ଯିବୁ ଆର୍ କାହିଁ ଧାଇଁ? ଲୁକେ ତ ଧାଇଁ ଧୁପି 13 ବେଲେ, ଇ 12 ବେଲେ ମୁଇଁ ବସି ଥାଇକିରି 13 ନା ଗୋ କକା। କେତେ କେତେ ଚକୋଲେଟ ଉଲାଲେ। ହେନ୍ତା ନାଇଁ ସିଏ, ହେଲେ ମକ୍ର ଲୋ। କାଣା ଲୋ? ତମର ମନେ ଯଦି ତମେ ବଡ଼ ଲୋକ୍ ହେବାକେ ଚାହୁଁଛ ବଏଲେ। ଉଚ୍ଚା ହେବା ଲାଗି ଚାହୁଁଛ ବଏଲେ। ହଁ, ଏନ୍ତା ତାମାନେ। ହଏ, ଡେଙ୍ଗା ହେବା ଲାଗି। ଇ କଥା ମାନେ କହୁଛେ ଗାଁ। ଏନ୍ତା ଛନ୍ଦ କପଟ ବିଟପି କାମ କରି କରି ଉପରକେ ବଢ଼ବାର୍ ଲାଗି ନାଇଁ ଚାହେଁ। ଆର୍ କେନ୍ତା କରି ସେ ବଢ଼ସନ୍? କହି ଦଉଛେଁ, ହେଲେ ମକ୍ର ଲୋ। ଚାହୁଁ ଯଦି ହେବାକୁ ଉଚ୍ଚ। ଚିତ୍ତରେ ତୋର ମନ୍ଦ ନେଇ ପାଞ୍ଚ ଲୋ। ଚିତ୍ତରେ ତୋର ମନ୍ଦ ନେଇ ପାଞ୍ଚ। ଚାହୁଁ ଯଦି ହେବାକୁ ଉଚ୍ଚ। ଚିତ୍ତରେ ତୋର ମନ୍ଦ ନେଇ ପାଞ୍ଚ ଲୋ। ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଚତୁରୀ ଦୁତି କାମର ମାନି ଯାମୁନା। ମରିଗଲି ରେ ମା, ଇ ମା ବଲେ ଚିଡ଼ି ଲାଗି ତ। ବନେ ଉଠିଆ ହେଲା କାଁ ଗାଁ? ଚତୁରୀ ଦୁତି କାମର ମାନି ଯାମୁନା। ଚତୁରୀ ଦୁତି କାମର ମାନି ଯାମୁନା ରେ, ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା। ଜାନିଛ କି ନାଇଁ? ଆର୍ ନାଇଁ ହେଲା କଥାବାର୍ତ୍ତା ମାନେ କହୁଛ ଯେ, ଇଟା ମାନେ ଭଲ୍ କାମ କରବାର୍ ନାଇଁ ସେ, ଯେତେ କମାଲେ ଖୁଟାଲେ ବି ତାମାନେ ଦିହି ପାନେ ନାଇଁ ରଚି। ମା ଗୋ, କେନ୍ତା କରି କହ ତ? କେନ୍ତା କରି? ହଏ, ହଏ। କହି ଦଉଛେଁ। କହ, କହ। ଆର୍ ସୁକର୍ମ କରିଣ କ୍ଷଣେ ବଞ୍ଚିଲେ ବି ହୋ, ମକ୍ର ହୋ, ଯୁଗ ଯୁଗେ ବଞ୍ଚିଥିଲା ପରୀ। ହଏ, ହଏ। ଆର୍ ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ହୋ, ମୋ ଗ୍ରହ ମରିଗଲା ସଙ୍ଗେ ସରି। ଏ କାନମୁହାଁ ତ ଶୁନୁଛୁ, ଶୁନୁଛୁ, ଖାଲି ହାଡ଼ା ଡୁଙ୍ଗୁଛେ। ଜାନିଛ କି ନାଇଁ? ଆଁ? ସର୍ବପ୍ରଥମରେ ସୁକର୍ମ, ହଏ, ହଏ। ଦୁଇ ନମ୍ବର ହେଲା କୁକର୍ମ। ଆଚ୍ଛା, ଆଚ୍ଛା। ଜାନିଛ କି ନାଇଁ? ହଏ, ହଏ। ସୁକର୍ମ ମାନେ ସୁନ୍ଦର କାମ କବାର ମାନେ କରି କରି, ହଁ, ଇ ଦୁନିଆରେ ଯଦି ବଞ୍ଚିଥିବ ବଏଲେ, ହଁ, ଦିନେ ବଞ୍ଚିଥିଲେ ବି ଯୁଗେ ବଞ୍ଚିଥିଲା ସାଙ୍ଗେ ସମାନ। ହେତି ଲାଗି ତ। କୁକର୍ମ କରି କରି ଯଦି ବଞ୍ଚିଥିବ ବଏଲେ, ହଁ, ଯୁଗେ ବଞ୍ଚିଥିଲେ ବି ଦିନେକର ସାଙ୍ଗେ ସେଟା ସମାନ। ଓ, ହେନ୍ତା ବଏଲେ। ସେଥିଲାଗି, ହଁ, ହେନ୍ତା କାମ କବାର ମାନେ ନାଇଁ କରବ। କେନ୍ତା? କେନ୍ତା ବଏଲେ ଭଗବାନ ସବୁ ଦେଖୁଛେ, ଜାନିଛ କି ନାଇଁ? ଏନ୍ତା କାମ ନାଇଁ କରବ ବଲସ ଯେ, କଥାରେ କହେସନ୍, ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଲେ ଯେନ୍ତା ନାଁଟେ ରହିସି, ମୋର ବି ହେନ୍ତା ନାଁଟେ ରଖବା, ବଇନି ଆର୍ ଆଇନି। ଯେ ଯିବ କି ନାଇଁ ଯେ କହ ତ? ନାଇଁ ପାରି, ଫେର୍ ଆର୍ ଗୁଟେ କଥା କାଣା ଜାନିଛ? କାଣା ଲୋ? କପାଳରେ ଲେଖା ଅନେକ, ଲେଖେ ଉଗ୍ରସେନ ଛୋଟ ବାଳକ ଲୋ, ଲେଖେ ଉଗ୍ରସେନ ଆର୍ ଛୋଟ ବାଳକ। କାନ୍ଦି ଖୋଜେ ଶେଷ ଆର୍ ଦେବଙ୍କୁ ସିନା। କାନ୍ଦି ଖୋଜେ ଶେଷ ଆର୍ ଦେବଙ୍କୁ ସିନା। ମକର ଲୋ, କାନ୍ଦି ଖୋଜେ ଶେଷ ଦେବଙ୍କୁ ସିନା ରେ। ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା। ମୋର ନାଇଁ ହେଇପାରେ ଫିରି ଜନ। ହେତେ ତ ମନ ଥିଲା ରେ ବହୁତ ଡେରି। ନଥଲ ହେନ୍ କାହେଲେ ଇ ପିଲାକେ ଫୋନ କରିଥିଲୁ। ମୁଇଁ କାନ୍ନେ କଥା ହଉଛେ ରେ ବଚେ, ଏ ଆଉ ଭୁଲା, କାଁ ବୁଝଛୁ ଜାନିଛୁ? ଆଙ୍ଗା, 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 ଆଙ୍ଗା। କେ ଫୋନ କରିଥିଲା? ତମେ ନା? ନାଇଁ ହେଇପାରେ ଫିରି ଜନ। ଏ ବହୁ, ଏନ୍ତା ଯୁଡ଼ି କାହିଁ କାହିଁ ନାଇଁ ପାରୁ, ସଂସାର କଲେ ବି ନାଇଁ ପାରୁ, ନା ଗୋ ନାଇଁ ପାରୁ। ଆଗ ନୂଆ ବର୍ଷ ନୂଆ ଯୁଡ଼ି, ଇଟା ଖଞ୍ଜିଛେ ବିଧାତା, ନୂଆ ବର୍ଷ ନୂଆ ଯୋଡ଼ି। ନାଇଁ ହେଇପାରେ। ମାମୁଁ। ତାଲି ନାଇଁ ହେଇପାରେ ଫିରି ଜନ। ଏ ନୂଆ ବର୍ଷ ନୂଆ ଯୁଡ଼ି, ଏ ନୂଆ ବର୍ଷ ନୂଆ ଯୁଡ଼ି, ଇଟା ଖଞ୍ଜିଛେ ଦଏବ, ନୂଆ ବର୍ଷ ନୂଆ ଯୁଡ଼ି। ଆ ନୂଆ ବର୍ଷ ନୂଆ ଯୁଡ଼ି, ଇ ନୂଆ ବର୍ଷ ନୂଆ ଯୁଡ଼ି, ଇଟା ଖଞ୍ଜିଛେ ଦଏବ, ନୂଆ ବର୍ଷ ନୂଆ ଯୁଡ଼ି। ଆରେ ନାଇଁ ବଲି କରି ନାଇଁ କହନ, ନାଇଁ ବଲି କରି ନାଇଁ କହନ, ନାଇଁ ବଲି କରି ନାଇଁ କହନ। ଏଇଟା ଫିଟିଛେ ଲଟିରି, ନୂଆ ବର୍ଷର ନୂଆ ଯୁଡ଼ି। ଏଇଟା ଫିଟିଛେ ଲଟିରି, ନୂଆ ବର୍ଷର ନୂଆ ଯୁଡ଼ି। ଆର୍ କେବେ କେବେ ନାଇଁ ଯିବ ପଛେ, ଇଥରେ ମିତାନ ଚାଲ। ନାଇଁ ଲୋ ଭାଇ, ନାଇଁ ପାରେ, ଆର୍ ଯାହା ହେଲାନ ହେଲାନ, ଆର୍ ଫିରି ଜନ। ତମକୁ ଯଦି ସେ ପିଲା ଯଦି ସତେ କହିଛନ୍ ବଏଲେ, ସେ ପିଲାକେ କହିଦେବ ଯେ ସେମାନେ ଯଦି ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ, ସତେ କହିଛନ୍ କି ମିଛେ କହିଛନ୍ ବୋଲିକିରି ଆଜ ଫିରି ଜନ। ବଏଲେ ପିଲା ଆଇବେ? ଆଜକା ଆଇବେ କି କାଲକା? ଆଜକା ଆଇବେ। ମାମୁଁ, ଜଲଦି କହେବ। ଚାଲ ଯିମା ଚାଲ। ଆଲୋ ଦୁତିକା ବହିରେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁ ଟାକର, ଯିବା ବୁଡ଼ା ବୁଡ଼ାର। ଇଟା କଥା ବୋଲି କଥା ହେଲା କେଁ ବୋଲୁଛେ ତିନ୍ନାଥର ବା ଗୋ। ଏଟା କାଣା ବୋଲି କାଣା ହେଲା କା ତିନ୍ନାଥର ମା ରେ? ଶୁନଲୁ, ଶୁନଲୁ କାଁ କାଁ ବଏଲା ଯେ? ମୋର୍ ମାଇନା କଥାବାର୍ତ୍ତା ହେଇଛେଁ, ଗଲେ ଆଇବେ ବଏଲେ। ହେଲେ ତାର୍ ମାଇନା ଧର ଟର୍ କଲା, ଟିପି ଲେଞ୍ଜେ ଠିଆ ହେଲା। ଚାଲ୍ ତ ପିଲା ନିକେ ଘାଜିମା ଚାଲ୍। ଚାଲ୍ ଯିମା ଚାଲ୍। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ଆଗ ଦେଖିଣ ଯଶୋଦା ସୁତ, ପୁଛନ୍ତି କହ୍ନେଇ କି ବଇଲେ ରାଇ। ଆଗ ପୁଛନ୍ତି କହ୍ନେଇ କି ବଇଲେ ରାଇ। ଦୂତୀ ସହେ ମତେ କହ ଗୋ ତୁମେ ବୁଝାଇ। ସୟନୀ। ହଇ କି କଣା କାନ ବାପ ଧନ। ହଇ କି ଦୂତୀ ସୟନୀ, ମୋର୍ ମାଇ ଘରକେ ଯାଇଥିଲ ଯେ, ମୋର୍ ମାଇ ଘରେ ଭଲ୍ ମାନ୍ତା ଗୁନ୍ତା କଲେ ଗୋ? ତୁମର ମାଇର କଥା କହୁଛ କାଁ ବଏଲେ ତୁମର ମାଇ ଜାନିଛ? ନାଇଁ ବଏଲେ ଆର୍ ତମକୁ ବାଉନିଲେ। ହେତାର କଥା କହୁଛୁ, ତାର ତ ନାକ୍ ଖାଲି ତିନ୍ ପତର ନଙ୍ଗଲ ହେବା ରେ, ତୋର ନାକ୍ ପୁରା ତିନ୍ ପତର ନଙ୍ଗଲ ହେବା କହୁଛ। ଆଚ୍ଛା, ମତେ କହିଲେ। ହେ, ନଙ୍ଗଲ ତ ଡୁଲିରେ ଫାନ୍ଦ ହେଲେ ଚାଲ ବଲି ଯେ କାଁ ବଏଲେ ଜାନିଛ? କାଁ ବଏଲେ? ଗୋପେଶ ବଇଲା ବାଲୁତ ଶୀଷ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବଏଲ? ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବଏଲ? ଆର୍ ମୁଁ ବଇଲି ବସୁଦେବ ତନୟା, ଶୁଣି ହୋଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଇଁ, ଆଇଁ। ଚାଟ ବୋଲି ଯାଉଛେ। କାଁ ବୋଲମି ସେ? ସୁତ ଭାଇ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁ, ସୁ, ସୁ। ସୁ, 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 ବୋଲ। ସୁ, ସୁ ବୋଲୁଛେ। କାଁ ସେ ବୋଲମି? ସୁତ ବୋଲ। ସୁତ। ହଁ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲା। ଗୋ। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ଏ ବା ଚତୁର୍ଭୁଜ, ଯାର କଥା ସେ ବୁଝ। ହେନ୍ତା ବଏଲା ଆର୍ କାଣା ଗୁଟେ ବିଚାର କଲା କାଁ ସେ ନା ଗୋ ମା? ଇ ମାମୁ, ଯଦି ପିଲା ତୋର୍ ଲାଗି ମୁଇଁ ବି ପିଲାକେ ମା ବୋଲ ଦେଇଥିଲି। କେନ୍ତା କରି ଥିଲୁ ରେ ବାଘଧରା ଏତେ ଦିନ? କାଁ କରବୁ ରେ? ହେ ପିଲାକେ କହିଦେବ, ଆଇବେ ବଏଲେ ତୁମେ ପରା ଯିବ ନା ଗୋ। ଆଚ୍ଛା, ମୁଇଁ ଯିମି। ହଁ, ମୁଇଁ ଯାଉଛେଁ ବା। ହଁ, ତୁମେ ଯାଅ। ଆଗୋ ଦୂତୀ ଚଲିଲେନି ଯଶୋଦା। ରାଧାପୁରେ ହୋ ଦେଖ ଭଗବାନ। ତ ବାବୁ ହୋ, ତ ଆଗେ ଯିବାର କଥା ଆମର ମାଇ ଘରକେ। ବେଶ, ବେଶ। ଗୁଟେ ପ୍ରଶ୍ନ ଆଇଛେ, ପ୍ରଶ୍ନକେ ପହଲା କହେମା ତାନ। ପ୍ରଶ୍ନ ଫେର ଆଇଛେ? ହଁ ବାବୁ ରେ, ଗୁଟେ ପ୍ରଶ୍ନ ଆଇଛେ।